Hello everyone, welcome back to my mini vlog. କେନ୍ତା ଅଛନ୍ ଆପଣମାନେ? ଆମେ ତ ବହୁତ ହି ଭଲ୍ ଅଛୁ ନ। ଆଜି ଦିନ ହଉଥିଲା ଯେନ୍ଟା କି ମଙ୍ଗଳବାର, ଏଟା ମନ୍ଦିର ବଜାର ପଲେଇ ଆସିକିରି ମୁଇଁ ରନ୍ଧାବଢ଼ା କରୁଥିଲି। ହେନ୍ତା ରନ୍ଧାବଢ଼ା ଷ୍ଟାର୍ଟ କରମି କହୁନ୍ ତ, ନାଇଁ କରବାର୍ ତେଲ୍ ହେନ୍ତା ନ। ଆଉ କେନ୍ତା ଅଛନ୍ ଆପଣମାନେ, କମେଣ୍ଟରେ ବତାବେ। ଆସୁନ୍, ଆଜିର ରୁଟିନଟା ଦେଖାମି। ଆମର୍ ବାବୁ ଇଟା ଆସ୍ଲାନ, ଦେଖୁନ୍ କାଣା କରୁଛେ ଯେ। ହାଇ ଟିକେ କରିଦେ, ହାଇ ଟିକେ। ହାଇ ଟିକେ କର ନ। ରନ୍ଧାବଢ଼ା ଇହାଦେ ଷ୍ଟାର୍ଟ କରମି ମୁଇଁ, ଭିଡିଓକେ କଣ୍ଟିନ୍ୟୁ କରୁନ୍। ଆଉ ମୋର୍ ବାବୁ ଆଜ୍ ଟିକେ ଜଲ୍ଦି ପଲେଇ ଆସିଛେ, କେଁ ହେଲା ଯେ ସେ ବି କହେମି, କେଁ ହେଲା ଯେ କହେମି। ଦେଖୁନ୍, ତାର୍ ଦେହି ଟିକେ ଟିକେ ଗରମ୍ ଲାଗୁଥିଲା ବେଲେ ହେଥିର୍ ଲାଗି ସେ ବେଶୀ ଟାଇମ୍ ନାଇଁ ରଖି ତାହାକେ ଟିକେ ଜଲ୍ଦି ଆନି ଆସ୍ଲୁ। ନାଇଁ ଯେ କହୁଥିଲା, ବାକି କିନି ଯା ରେ ବାବୁ, କିଛି ନା ହଁ କହେ ତାହାକେ କହିଲି ବେଲେ ସେ ହଁ କହେଲା ନା ହେନ୍ତା। ଆଉ ଯଦି ଭିଡିଓ ମାନେ ଭଲ୍ ଲାଗୁଛେ, ଲାଇକ୍ ଟେ କରବାକେ ନାଇଁ ଭୁଲବେ। ଆଉ ଆମେ ନା ଯେନ୍ ଟିଟଲାଗଡ଼ ନାଇଁ ଯାଇଥିଲୁ କେଁ ଗଲା ଶନିବାର ଦିନ, ଦେଖୁନ୍ ଆମର୍ ବାବୁ କାଣା ଆନିଛେ ସେନୁ, କାଣା କହେଲେ ଅଛି ଆର୍ ଛୁଆମାନଙ୍କର କେଚକେଚା କଥା। ଦେଖୁନ୍ ତ, ସବୁ ସେ ଧୂପ୍ ଖାଡ଼ି ମାନେ ଯେତ୍କି କୁଚିଥିଲେ, ତାପରେ ମାଚିସ୍, ସିଙ୍କ୍ ସବୁ ପୁରା ମୁନେ ଭରିକିରି ଆନିଛେ। ମୁଇଁ ଯେତେବେଲେ ମେସିନରେ କପଡ଼ା ଲଗାଲି ବାହାର କଲି, ଇଏ ବା କାଣା ଅଛି ଗା ବୋଲି ଦେଖୁଛେଁ ନ ହେନ୍ତା। ଦେଖଲି ବେଲେ ନାଇଁ କହୁନ, ମୁନେ ପୁରା ଧରିକିରି ଆଇଛେ ସେନୁ। କେନ ଆନଲୁ ରେ ବାବୁ କହିଲି ଯେ, ମନ୍ଦିର୍ ନୁ ସବୁ ଆନିଥିଲି ମା ବଏଲା। ଦେଖୁନ୍ ଏଟା, ଯେତେ ଜଗଡ଼ା ସବୁ ଆମର୍ ବାବୁ ବେଣ୍ଟିକିରି ଆନିଥିଲା ଘରକେ ହେନ୍ତା ନ। ଛୁଆମାନେ ତ ହେନ୍ତା ହିଁ ଅନ। ତାପରେ ଏଟା କେନ୍ତା ହେଇତା ଦେଖୁନ୍ ତ, କପଡ଼ା ଲଗେଇ ଦେଇଥିଲେ ମୁଇଁ ହେଟା। ଆଉ ଏଟା ବଜାରରୁ ପଲେଇ ଆସିଥିଲେ, ତୁନ୍ ଶାଗ୍ ଟିକେ ରଖିଦେମି ଭାବୁଥିଲି। ଆଉ ମୁନଗା ଶାଗ୍ କିନି ନାଇଁ କହୁନ୍, ଏକଦମ୍ ଟିକେ କେ ବି ପୁରା 20-30 ଟଙ୍କା ନଉଛନ୍, ଯେନ୍ଟା କି ତରସର୍ ବେଲେ ବି ନାଇଁ ହେବାର୍ ଦେଖବେ ତ। ଆଘୁ ଯେ ମୁନଗା ଶାଗ୍ ମାନେ ଯାହାର ବାରି ଥିଲେ କିନି ଯାହାକୁ ଯେତେ ବଲସନ୍ ନାଇଁ କେଁ, ଫିର୍ ବି ଗାଁ ଗହଲି ମିଲି ଯାଏସି ଦେଖବେ ତ। ବିଜେପୁର ତ ଯେତେବେଲେ ଗଲେ ମୁଇଁ କିନି ପ୍ରାୟ ମୁନଗା ଶାଗ୍ ହିଁ ଆନସି, ଆଉ ମୁନଗା ଶାଗ୍ ଖାଏସି ଜାନିଛନ୍ କେଁ ହେନ୍ତା। ଆଉ ଏଟା କିନି ମୁଇଁ କେନ୍ତା କରି ସେ ମୋବାଇଲଟା ରଖିଥିଲି ଯେ ଘାକେ ଘା ମୋର୍ ଟ୍ରାଇପଡ୍‌ଟା ପଡି ଯାଉତେନ, ବେଲେ ହେଥିର୍ ଲାଗି ଭଲସେ ଭିଡିଓ ବନେଇ ନାଇଁ ପାରି। ରେସିପିର ଭିଡିଓ ବନେଇଥିଲି, ବାକି ନାଇଁ ହିଁ ସେଟା କେନ୍ତା ଯେ କିନି ଘାକେ ଘା ଅପ୍ ଡାଉନ୍, ଅପ୍ ଡାଉନ୍ ହଉଥିଲା ନ। ମତେ ଲାଗୁଛେ କି ମୋର୍ ଟ୍ରାଇପଡ୍‌ଟା ଖରାପ ହେଇଗଲାନ, ବେଲେ ମୁଇଁ ହେଥିର୍ ଲାଗି ନୂଆଟା ଗୁଟେ ମଗାମି ଭାବୁଛେଁ ହେନ୍ତା। ଦେଖୁନ୍, ଏଟା ମୋର୍ ଭାତ୍ କିନି ଟିକେ କଅଁଲ୍ ହେଇଗଲା, ଅରୁଆ ଭାତ୍ ଟିକେ ଦେଖୁନ୍, ଦେଖୁନ୍ କେନ୍ତା ହେଇଆସି ଦେଖବେ ତ। ଟିକେ ମୁଇଁ ଟ୍ରାଇପଡ୍ ଆଡେ କିନି ସରଖେଇ ବସଲି ବେଲେ କିନି ମୋର୍ ଭାତଟା ପୁରା କଅଁଲ୍ ହେଇଗଲା, ବେଲେ ଏଟା ଡାଲିଆ ଗୁଟେ ଏନ୍ତା ଦେଇ ଦେଇଛେଁ, ଯେନ୍ଟା କି ଥଣ୍ଡା ହେଲେ ଟିକେ ଭଲ୍ ହେବା ବୋଲିକିରି। ଅରୁଆ ଭାତ୍ କିନି ପୁରା ସଫ୍ଟ ହେଇଗଲେ ଭଲ୍ ନାଇଁ ଲାଗେ ଦେଖବେ ତ, ପୁରା ଲେଟ୍ରୋ ପେଟ୍ରୋ ହେଇଯାଏସି ବା ହେନ୍ତା। ଆଉ ଖଟା ବନେଇଥିଲି ମୁଇଁ, ପନିର୍ କାଁକାଣା ହେନ୍ତା ବନେଇଥିଲି ନ। ଅରୁଆ ଭାତ ତ ଖଟା ହିଁ ଖାଏବ ହେ କିନି କହ, ଅଲଗାଟା ଭଲ୍ ଲାଗ୍ସି କେଁ ଦେଖବେ ତ। ଆଉ ନିନି ଭଲ୍ ଅଛି ନ, ମୁଇଁ ତାର୍ ସାଙ୍ଗେ ପ୍ରାୟ କଥା ନାଇଁ ହେବାର୍। ଜହ କଥା ହେଲେ କେନ୍ତା କରୁଛି ଜାନିଛନ୍? ସେ କିନି କାନ୍ଦି ବସୁଛେ ଘରକେ ଯିମି ବୋଲି ହେନ୍ତା ଟାଇପ୍ ର ତାର୍ ମାନେ। ବେଲେ ମୁଇଁ ତାର୍ ସାଙ୍ଗେ କିନି ବେଶୀ ପାଖେ ପାଖେ କଥା ନାଇଁ ହେବାର୍ ନ। କେତେ କେତେ ଦିନ ଗ୍ୟାପ୍ ଦେଇକରି ହେନ୍ତା କଥା ହଉଛେଁ। ବେଶୀ ପାଖେ ପାଖେ କଥା ହେଲେ ବି ମା ମା ହଉଛେ ଖାଲି ସେ। ବେଲେ ହେଥିର୍ ଲାଗି ସ୍କୁଲ ନୁ ବି ମନା କଲେ, ସବୁବେଲେ କଥା ନାଇଁ ହୁଅନ୍ ତାର୍ ସାଙ୍ଗେ ବୋଲିକିରି, ବେଲେ ମୁଇଁ ତାର୍ ସାଙ୍ଗେ ଟିକେ ଦୁରିଆ ଅଛେଁ ହେନ୍ତା ନ। ଆଉ ନିନି ଆସ୍ବା ଇ ଭିତରେ, କେଭେ ଆସ୍ବା ଯେ ମୁଇଁ ଆପଣମାନଙ୍କୁ ଦେଖାମି। ଆଉ ଯଦି ଭିଡିଓ ଭଲ୍ ଲାଗୁଛେ, ଲାଇକ୍ ଟେ କରବାକେ ନା ଭୁଲବେ। ଏଟା ଦେଖୁନ୍, 20 20 40 ଟଙ୍କା ଖାଲି ମୁନଗା ଶାଗ୍ ଆନିଥିଲେ, ଯେନ୍ଟା କି ପୁରା ଟିକେ ବାଗି ହେଇଗଲା। ଆଉ ବିଲକୁଲ ବି ଭଲ୍ ନାଇଁ ଲାଗୁଥାଏ, ଟେଷ୍ଟ ନାଇଁ ଲାଗୁଥାଏ ତାର୍ ମାନେ। ଗୁଟେ ଗୁଟେ ମୁନଗା ଶାଗ୍ କେତେ ଭଲ୍ ଲାଗ୍ସି ଦେଖବେ ତ, ଯେନ୍ଟା କି ମୋର୍ ମା ଘରୁ ଆନସି, କେତେ ଭଲ୍ ଲାଗ୍ସି ମତେ ବୁଆ, ଆଉ କେନ୍ତା ଯେ ବଜାରଟା ବିଲକୁଲ ଭଲ୍ ନାଇଁ ଲାଗୁଥାଇ ହେନ୍ତା ଏନ। ଛୋଟ ଛୋଟ ଭିଡିଓ ମାନେ ଦଉଛେଁ, ଯଦି ଭଲ୍ ଲାଗ୍ବା ଲାଇକ୍ ଟେ କରବାକେ ନା ଭୁଲବେ। ଆଉ ଯେନ୍ ମାନେ ନୂଆ ଅଛନ୍ ଫଲୋ ଟେ ବି କରିଦେବେ ହେନ୍ତା। ଆଉ ଦେଖୁନ୍, ଏଟା ମୋର୍ ପନିର, ସିମଲା ମିର୍ଚା, ଗାଜର ଏନ୍ତା ସବୁ ଦେଇକିରି ମିକ୍ସ କରିଥିଲି, ଏଟା ସନ୍ତଲି ଦେଇଥିଲି ହେନ୍ତା। ସବୁବେଲେ ତରକାରୀ ହେଲେ ଭଲ୍ ଲାଗ୍ସି କେଁ କହୁନ୍ ତ, ବିରକ୍ତ ଲାଗ୍ସି। ଏଟା ଦେଖୁନ୍, କୋବି ସନ୍ତଲା ଟିକେ ବନେଇଥିଲି।